ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ଆମେ ଭଲ୍ ଅଛୁଁ, ସମସ୍ତେ ଖୁସ୍ ଅଛୁଁ। ଆଉ ଆଜି ଗୁଟେ ସିମ୍ପଲ୍ ଭିଡ଼ିଓଟେ ଦେଖମା। ଭିଡ଼ିଓରେ ବେଶୀ କିଛି ନିନ। ମୁଇଁ ଆମ୍ବ ଖଟା ବନେଇଛେଁ ଆଉ ଆଳୁ କାଙ୍କଡ଼ ଭଜା ବନେଇଛେଁ। ମୋର୍ ଲଞ୍ଚ ରୁଟିନ୍ ସେୟାର କର୍ମା ଆଜି। ଆଉ ହେଥିର୍ ଲାଗି ମୁଇଁ ଟିକେ ଆପଣମାନଙ୍କର ସାଙ୍ଗେ ପହେଲା କଥା ହେଇଥିସି ବୋଇଲି। ଆଜି ମୁଇଁ କାଣା କାଣା ବନେଇଛେଁ ଯେ ଦେଖମା। ଆମ୍ବ ଖଟା ମୁଇଁ କେନ୍ତା ବନାସି ଯେ ଆପଣମାନେ ଦେଖୁନ୍ ଆଉ ଭିଡ଼ିଓ ଏନ୍ଜୟ କରୁନ୍। ଇଟା ଆମର୍ କକୁଡ଼ୋ ଭାତ ଡାଲି ତ ହେଲାନ, ମୁଇଁ ଆପଣମାନଙ୍କୁ ଦେଖାନି। ତାପରେ ଇଟା ସବୁ କାଟି ଦେଇଛେଁ। ପିଆଜ ଗୁଟେ ବଡ଼ଟା କାଟିଛେଁ, କଞ୍ଚା ମିର୍ଚା ଗୁଟେ କାଟିଛେଁ, ଦେଖୁନ୍ ଇଟା, ଆଉ ଆଲୁ ଗୁଟେ କାଟିଛେଁ ବଡ଼ଟା, ଆଉ ସବୁ କକୁଡ଼ୋକେ ଏନ୍ତା ଲମ୍ବା ଲମ୍ବା କରି କାଟିଛେଁ। ଆଲୁକେ ବି ଏନ୍ତା ସେପ୍‌ରେ କାଟ୍ମା ଆମେ। ସବୁକେ ସାଇଜ୍‌ରେ କାଟ୍ଲେ ଭଲ୍ ସୁନ୍ଦର ଦିସ୍ସି ଆଉ ଭଲ୍ ବି ଲାଗ୍ସି। ତ ଟମାଟୋ ଗୁଟେ ନେଇଛେଁ, ଗୁଟେ ଟମାଟୋ ଛୋଟ୍‌ଟା ନେଇଛେଁ। ଆଉ ହଲ୍ଦି ଟିକେ ନେମା, ଆଉ ସୁର୍ଷୋ ଟିକେ, ନୁନ୍ ଟିକେ ନେମା, ସ୍ୱାଦ ଅନୁସାରେ ପକାମା। ଆଉ କଢ଼େଇ ବସେଇ ଦେଇଥିଲି ନ, ତେଲ୍ ବି ଦେଇ ଦେଇଥିନି। ତେଲ୍ ଗରମ୍ ହେଲାକେ ହେଟା ସୁର୍ଷୋ ଟିକେ ପକେଇଦେମା। ଆଉ ସୁର୍ଷୋ ଫୁଟି ଗଲା ପରେ ସବୁ ପକେଇଦେମା ନା, ଆମେ ଭଜା ଭାଜ୍ମା ନା। ତ ଆଗରୁ ଭାଜ୍ଲେ, ପିଆଜ୍‌କେ ଯଦି ଆଗରୁ ଭାଜ୍ମା ବେଲେ ଟିକେ ପଛେ ପୁଡ଼ି ଗଲା ବାଗିର୍ ହେସି। ତ ହେଥିର୍ ଲାଗି କଞ୍ଚା ମିର୍ଚା, ପିଆଜ୍, ଆଲୁ, କଙ୍କଡ଼ୋ ସବୁକେ ମିଶେଇକରି ପକେଇଦେମା ଆର୍ ଭାଜିଦେମା। ମୋର୍‌ଟା ଟିକେ ବେଶୀ ଅଛେ ବେଲେ ହେଥିର୍ ଲାଗି ମୁଇଁ ପହେଲା କଢ଼େଇରେ ଟିକେ ଭାଜି ଦଉଛେଁ, ଆଉ ଟିକେ ଏମାଉଣ୍ଟ କମିଗଲା ପରେ ଆମେ ତାୱାରେ ଇଟାକେ ଆର୍ଘେ ଫ୍ରାଏ କର୍ମା। ଆଉ ଯଦି ଆପଣମାନେ କମ୍ ବନଉଛନ୍ ବେଲେ ଡାଇରେକ୍ଟ ତାୱାରେ ବି ଫ୍ରାଏ କରିପାରବେ। ତାୱାରେ ଫ୍ରାଏ କଲେ ଟିକେ ବେଶୀ, ମାନେ ଲାଲ୍ ଲାଲ୍ ହେସି ଆଉ ବହୁତ ଟେଷ୍ଟି ଲାଗ୍ସି ହେଥିର୍ ଲାଗି। ତ ଇଟା 2-3 ମିନିଟ୍ ଇ କଢ଼େଇରେ ଭାଜି ସାରିଲା ପରେ ମୁଇଁ ଇଟା ତାୱାକେ କାଢ଼ିଦେମି। ଦେଖୁନ୍, କଢ଼େଇକେ ଧୁଇଦେଲିନ, ଆଉ ଇଟା ତାୱାକେ କାଢ଼ି ଦେଇଛେଁ। ଆଉ ଏମାଉଣ୍ଟ ଟିକେ କମିଗଲା ପରେ ଭଲ୍ ହେସି ହେଥିର୍ ଲାଗି। ଆଉ ଏଥିରେ ଭାଜ୍ମା ଆମେ ଇହାଦେ। ଦେଖୁନ୍, ଆଉ ଇଟା ଆମର୍ ଆମ୍ ଖଟା ବନାମା, ହେଟା ସବୁ କଟାକୁଟି କରି ରେଡ଼ି କରିଦେଇଛେଁ। ଆମ୍ ଦେଖୁନ୍, ଟିକେ, ମାନେ ଅଧା ପାଚିଛେ, ଅଧା କଚା ଅଛେ। ପୁରା କଚା ଆମ୍ ନିସି କି ପୁରା ପାଚିଲା ଆମ୍ ନିସି। ହେଟା କଞ୍ଚା ମିର୍ଚା ଦୁଇଟା, ମିସିଙ୍ଗା ପତର୍ ଟିକେ ନେଇଛୁ, ପିଆଜ୍ ଟିକେ କାଟିଛେଁ, ଲେସୁନ୍ ଟିକେ କାଟିଛେଁ। ଦେଖାମି ମୁଇଁ ଆପଣମାନଙ୍କୁ ସବୁ। ଆଉ ଏଇଟା ଲାଷ୍ଟକେ ହେଲା ହେଲା ପାସ୍କେ ଗୁଟେ ଟମାଟୋ ପକେଇଦେମା ଆମର୍ ଭଜାରେ। ମତେ ଭଲ୍ ଲାଗ୍ସି, ମୁଇଁ ଟିକେ ଟମାଟୋ ଏଡ଼୍ କରିଛେଁ। ଆପଣମାନେ ଚାହେଲେ ଟମାଟୋ ଏଡ଼୍ ନି କଲେ ବି ଚଲ୍ବା, ଆପଣମାନଙ୍କର ଟେଷ୍ଟ ହିସାବେ ଆପଣମାନେ ଏଡ଼୍ କରବେ। ଆଉ ଏଟାକେ ପୁରାପୁରି ଲାଲ୍ କରି ଭାଜ୍ମା, ଯେନ୍ତା ପୁରା ଟେଷ୍ଟି ଲାଗ୍ବା, ନାହେଲେ ବେହେରା ଆଜ୍ଞାକେ ପସନ୍ଦ ନାଇଁ ଲାଗେ। ତ ଆମର୍ ଭଜା ହଉ, ଫିର୍ ଦେଖମା ଆମେ ଆମ୍ ଖଟା କେନ୍ତା କରି ବନାମା ଯେ। ଆମର୍ ଭଜା ରେଡ଼ି ହେଇଗଲାନ, ହେଟା ମୁଇଁ ଉତରେଇ ଦେଲିନ, ଆଉ କଢ଼େଇ ବି ବସେଇ ଦେଲିନ। ଆଉ ଏଇଟା ଟିକେ ବାକି ଜିରା ନେଇଛେଁ, ଗୁଟେ ପିଞ୍ଚ ବେଲେ ଚଲବା। ପାନ୍ ମୁହୁରି ଅଧା ଚାମଚ ନେଇଛେଁ, ଟିକେ ବେଶୀ ନେଇଛେଁ। ଆଉ ହେଟା କଲା ଜିରା ଆଉ ସୁରସୋ ଟିକେ ଟିକେ ନେଇଛେଁ। ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗ୍ସି ଆପଣମାନେ ଏଡ଼୍ କରବେ, ଆଉ ଯେନ୍ଟା ଭଲ୍ ନି ଲାଗେ ଫ୍ଲେଭର୍ ସେଟାକେ ସ୍କିପ୍ କରିଦେବେ ବେଲେ ଚଲବା। ଆଉ ଇଟା ଆମର୍ ଭଜା ଦେଖୁନ୍ କେନ୍ତା ସୁନ୍ଦର ହେଇଛେ ପୁରା। ଆଉ ଏଇଟା ଗୁଟେ ପିଆଜ କାଟିଛେଁ, ଆଉ ପାଞ୍ଚ ଛଅ କୁଲା ଲେସୁନ୍ କାଟିଛେଁ, ଆଉ କଞ୍ଚା ମିର୍ଚା ଦୁଇଟା ନେଇଛେଁ। କଞ୍ଚା ମିର୍ଚା ଜାଗାରେ ଆପଣମାନେ ସେ ଶୁଖା ମିର୍ଚା ଏଡ୍ କଲେ ବି ବଢ଼ିଆ ହେବା, ବାକି ମୁଇଁ କଞ୍ଚା ମିର୍ଚା ଏଡ୍ କରୁଛେଁ। ଆଉ ଏଇଟା ମିସିଙ୍ଗା ପତର ଟିକେ ଭଲ୍ ଲାଗ୍ସି ଖଟା ଜିନିଷରେ ମିସିଙ୍ଗା ପତର ଫ୍ଲେଭର। ଆର୍ ଆମ୍ବ ତ ଦେଖେଇଥିନି ଆପଣମାନଙ୍କୁ, ପୁରା ନି ପାଚବାର କି ପୁରା ବି କଚା ନିନ, ମଝି ମଝିକିଆ ସାଇଜର ଆମ୍ବ। ଏନ୍ତା ଆମ୍ବ ନେମା, ଇ ଆମ୍ବର ଖଟା ବେଶୀ ଟେଷ୍ଟି ଲାଗ୍ସି। ଆଉ ଆପଣମାନଙ୍କର ଇଚ୍ଛା, ଇ ଜାଗାରେ ଆପଣମାନେ ପାଚଲା ଆମ୍ବ ବି ନେଇପାରବେ, କଞ୍ଚା ଆମ୍ବ ବି ନେଇପାରବେ। ଆଉ ହେଟା କ୍ରିସ୍ ବ୍ରସ୍ କରୁଛେ, ଇଟା ନାଇଁ ତ ଡେରିରେ ଉଠ୍ସି ବାବୁ, ଆପଣମାନେ ଜାଣିଛନ୍। 8, 9 ବଜେ ପାସ୍ ପାସ୍ ଉଠ୍ସି, ତ ହେଟା ବ୍ରସ୍ କରୁଥିଲା ଆଉ ମୁଇଁ ରନ୍ଧା ବଢ଼ା କରୁଥିନି। ଅଫିସ୍ ଯିବାର ଥିସି ନା, ହେଥିର୍ ଲାଗି ଟିକେ ଏବେ ଜଲ୍ଦି ରନ୍ଧା ବଢ଼ା କରୁଛେଁ, ଆଘରୁ ବି ଷ୍ଟାର୍ଟ କରସି, ହେଥିର୍ ଲାଗି। ଆଉ ଏଇଟା ସୁରଷୋ ତେଲରେ ବନଉଛୁ ଆମେ ଆମ୍ବ ଖଟା। ଏନ୍ତା ଖଟା ଜିନିଷ୍, ଆଇଁଷ ଜିନିଷ୍ ଟିକେ ସୁରଷୋ ତେଲରେ ଭଲ୍ ହେସି। ଆଉ ସବୁ ଆମେ ଯାହା ଯାହା ନେଇଥିନା ଫୁଟେନ୍ ପକେଇଦେନା ସବୁ। ଆପଣମାନେ ଏଇ ଜାଗାରେ ପଞ୍ଚ ଫୁଟେନ୍ ବି ଏଡ୍ କରିପାରବେ। ଆଉ ଇଟା ଦେଖୁନ୍, ଆଉ ଆମର୍ ପିଆଜ, ଲେସୁନ୍, ମିର୍ଚା ଆଉ ମିସିଙ୍ଗା ପତର୍ ମୁଇଁ ସବୁ ଏକା ସାଙ୍ଗେ ଏଡ୍ କରିଦେଇଛେଁ। ଆପଣମାନେ ଚାହେଲେ ଯେନ୍ତା ଫାଷ୍ଟ ଏଡ୍ କଲେ ଚଲବା, ଯେନ୍ତା କରି କଲେ ଚଲବା। ମୋର୍ ହଲ୍ଦି ଦେଖୁନ୍ ପଡ଼ିଗଲା, ଇଟା ଦଉଥୁନି। ଆରୁ ରେଡ୍ ଚିଲି ପାଉଡର, ଇଟା କାଶ୍ମୀରୀ ଲାଲ୍ ଏ, ଇଟା ଟିକେ ପକାମା ଆମେ, ସୁନ୍ଦର ଦିଶସି ଆଉ ଭଲ୍ ବି। ଆଉ ଅଲଗା ମିର୍ଚା ନି ପକଉ ଆମେ, ତ ହେଥିର୍ ଲାଗି। ଆଉ ଆମ୍ବ ପକେଇଦେମା, ଆମ୍ବକେ ଟିକେ ଭାଜ୍ମା ଇଥି, ମାନେ 5-6 ମିନିଟ୍ ଭାଜ୍ମା, ଯେନ୍ତା କି ଇଟା 70% ତକ୍ କୁକ୍ ହେଇଯିବା। ଆଉ ଏଟା କ୍ରିସ୍ ଏ, ତାର୍ ନୂଆ ଗେଞ୍ଜି ଅଣା ହେଇଥିଲା, ତ ହେଟା ବାହାର କରୁଛେ ପିନ୍ଧମି ବୋଲିକରି। ତାର୍ ଫେଭରାଇଟ୍ କଲର୍ ବ୍ଲୁ କଲର୍, ତାହାକେ ବହୁତ ପସନ୍ଦ ଲାଗ୍ସି। ଦେଖୁନ୍, ବହୁତ ଭଲ୍ ପାଏସି ସେ ବ୍ଲୁ କଲର୍ର। ଜାଣା ଦେଖବା ବେଲେ ବି ତାହାକେ ସେଟା ଏକା ଦରକାର ହେସି। ଶାଢ଼ୀ ଦେଖବା ବେଲେ ବି ବ୍ଲୁ କଲର୍ ଶାଢ଼ୀ ନେମା ମା ତମର୍ ଲାଗି ବୋଲବା। ଡ୍ରେସ୍ ଦେଖଲେ ବି, ଟି-ସାର୍ଟ ଦେଖଲେ ବି, ଯାହା ତାହାକେ ବ୍ଲୁ ଦେଖାବେ ସେଟା ପସନ୍ଦ ଆଏସି ତାହାକେ। ତ ଏଇଟା ତାରଟା ବଛା ବୁଛି କରୁଛେ, ଦେଖୁଛେ। ଦେଖୁନ୍, ଆପଣମାନଙ୍କର ସାଙ୍ଗେ ଏଇଟା ସେୟାର କରୁଛେ। ମା ମୋରଟା ଟିକେ ଦେଖା ମା ଗୋ, ଆସ ବେଲା ହେଟା ମତେ ଡାକି କରି ନେଇଥିଲା। ଆଉ ଦେଖୁନ୍, ଏଇଟା ଭାଜି ଦଉଛେ ମୁଇଁ, 70% ହେବାର୍ ତକ୍ ଭାଜି ଦେମା। ଆଉ ଆପଣମାନେ ଚାହିଁଲେ ପାଏନ୍ ଦେଇକରି ସିଝେଇ ବି ପାରବେ। ଏଇଟା ବେହେରା ଆଜ୍ଞା ବି ଆଇଲେନ ଦେଖୁନ୍, ଆଉ କେତେ ସାମାନ ଆନିଛନ୍ ତାର୍ ଲାଗି। ଦେଖୁନ୍, ଏଇଟା ଚିପ୍ସ ଆନିଛନ୍, ଆଉ ଏଇଟା ଚିନି ଚୁନା ପନିପରିବା ବି ସରିଯାଇଥିଲା ତ ପନିପରିବା ଆନିଛନ୍। ଆଉ ଏଇଟା ଆମ୍ବ ଅଛେ। ଆମ୍ବ ତ ଯେତେ ଅନା ହଉଛେ ଯେ ନି କହୁନ୍ ନ ଫ୍ରେଣ୍ଡ ମାନେ, ମୋର୍ ଘରେ ଆମ୍ବ କୁହି ଯାଉଛେ ପୁରା। ମୁଇଁ ତ ଖାଇ ନି ପାରବାର୍ ବେଶୀ ନା, ଖାଁସି ହଉଛେ ଟିକେ ରହୁଛେ ମୋର୍, ହେଥିର୍ ଲାଗି। ଆଉ ଦେଖୁନ୍, ଏଇଟା ହେଇଯାଉଛେ ନ ଭାଜି, ଇହାଦେ ନୁନ୍ ପକେଇଦେମା ଆମେ। ଆପଣମାନେ ଚାହିଁଲେ ଆଉ ଟିକେ ଆଗରୁ ବି ନୁନ୍ ଏଡ୍ କରିପାରବେ। ମୁଇଁ ଏବେ ଦେଇଛେଁ, ଟେଷ୍ଟ ଅନୁସାରେ ପକାମା ଆମେ ଲୁଣ। ଆଉ ତାପରେ ଏଇଟା ଆଉ ଟିକେ ଫ୍ରାଏ କର୍ମା ଏଇଟା। ଆଉ ଦେଖୁନ୍, ଆଉ କ୍ରିସ୍ ଆର୍ ମୋର୍ ମସ୍ତି ଚାଲିଛେ, କଥାବାର୍ତ୍ତା ଚାଲିଛେ, ଟାଇମ୍ ପାସ୍ ହେଇଯାଏସି ମୋର୍ ବେଟା ମୋର୍ ପାଖେ ଥିଲେ। ଆଉ ଏଇଟା ଦେଖୁନ୍ ଆମର୍ ଭଜା। ଆଉ ଆପଣମାନେ ଚାହିଁବେ ବେଲେ ଏଥିରେ ସେ ଚିନି ପକେଇ ପାରବେ, ମୁଇଁ ଗୁଡ଼ ପକେଇକିରି ବନାମି। ଆଉ ଆମେ ପାଣିଆ ଗୁଡ଼ ଅଛେ ମୋର୍ନ, ହେ ଗୁଡ଼ ପକାମା। ଏଇଟା ଡାଲମା ବନେଇଥିନି ମୁଇଁ, ଡାଲମା ସେୟାର ନି କରିନ ଆପଣମାନଙ୍କର ସାଙ୍ଗେ। ତ ଏଇଟା ଦେଖୁନ୍ ସିଝି ଯାଉଛେ ନ ଆମର୍ ଆମ୍ବ, ତ ଆଉ ଟିକେ ସିଝାମା। ଆଉ ଗୁଡ଼ ପକାମା ଆମେ, ମୁଇଁ ପାଣିଆ ଗୁଡ଼ ପକାମି, ଆପଣମାନେ ଚାହିଁଲେ ଭେଲି ଗୁଡ଼ ପକେଇ ପାରବେ। ଦେଖୁନ୍ ମୋର୍ ଗୁଡ଼ ଏଇଟା ମୁଇଁ ଢାଲି ଦେଲିନ। 70% ଡନ୍ ହେଇଗଲା ପରେ ତାପରେ ଗୁଡ଼ ପକେଇଦେବେ ଆଉ ପାଣି ପକେଇଦେଲେ ଇ ସିଝିଯିବା ନ। ତାପରେ ହେତକରେ ଜଲ୍ଦି ରେଡ଼ି ହେଇଯାଏସି। ଭାଜି ଭାଜି କରି ବନାଲେ ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ମୁଇଁ ପିଆଜ ବୁତରେଇଛେଁ କାଟମି ବୋଲି। ଆଉ ଏଇଟା ଏପୁଲ୍ ଗୁଟେ ଅଛେ, କ୍ରିସ୍କେ ଦେମି ବୋଲି ରଖିଛେଁ ପାଣିରେ ପକେଇକରି। ଆଉ ଏଥିରେ ଆମେ ପାଣି ଏଡ଼୍ କରିଦେମା, ଟିକେ ଫୁଟାମା ଏଇଟାକେ 5 ମିନିଟ୍ ଯାଏ। ତ ହେ ହିସାବେ ଆପଣମାନେ ପାଣି ଦେବେ, ଆପଣମାନଙ୍କୁ କେତେ ମୋଟା ଦରକାର ତାର୍ ଗ୍ରେଭିଟା, ଝୋଲଟା। ଆଉ ଆମ୍ବ ଖଟାର ତ ଝୋଲ୍ ବହୁତ ଭଲ୍ ଲାଗ୍ସି। ତ ଟିକେ ମୋଟା ମୋଟା ହେଲେ ବେଶୀ ଭଲ୍ ଲାଗ୍ସି ମତେ ବୋଲୁନ୍, ମତେ ପତଲା ଝୋଲ୍ ଭଲ୍ ନି ଲାଗେ। ଆଉ ହେଲା ହେଲା ପାସ୍କେ ଆମେ ଅଦା ଟିକେ ଗ୍ରେଟ୍ କରିକିରି ପକାମା, ଅଦାର କଞ୍ଚା ଫ୍ଲେଭର୍ ଆଏବା, ମସ୍ତ ଲାଗ୍ସି। ଆଉ ଆପଣମାନେ ଚାହେଲେ ତେଲ୍ ଯେତେବେଲେ ଗରମ କରିଥିନା ପିଆଜ ଲେସୁନ୍ ପକାନା, ହେତେବେଲେ ବି ଅଦା ଟିକେ ଗ୍ରେଟ୍ କରିକିରି ପକେଇ ପାରବେ। ବାକି ମତେ ଏନ୍ତା ପକାଲେ ଆମ୍ବ ଖଟାରେ ଅଦାର ବାସ୍ନା ଭଲ୍ ଲାଗ୍ସି ମତେ। ଆପଣମାନଙ୍କର ଇଚ୍ଛା। ଦେଖୁନ୍, ଆମର୍ ଖଟା ରେଡ଼ି ହଉଛେ ନ, ଫୁଟୁଛେ ନ, ଆଉ ଟିକେ ମୋଟା କର୍ମା ଆମେ। ତ ଫୁଟୁ ଆଉ ଟିକେ, ଆଉ ବହୁତ ଟେଷ୍ଟି, ମାଉଥ୍ ୱାଟରିଂ ଲାଗ୍ସି, ବହୁତ ଭଲ୍ ଲାଗ୍ସି, ପୁରା ଆଚାର୍ ଟାଇପ୍ର ଲାଗ୍ସି। ଇଟାକେ ଆପଣମାନେ ଫ୍ରିଜ୍ ନ 5-6 ଦିନ ରଖବେ ବେଲେ ବି ଚଲବା, ଖରାପ ନି ହୁଏ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା, ମାନେ ତେଲ୍ ସବୁ ରିଲିଜ୍ ହେଇଗଲାନ, ଉପରେ ପୁରା ଭାସୁଛେ ଦେଖୁନ୍। ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ଇଟା ତ ଆପଣମାନେ ସମସ୍ତଙ୍କୁ ଭଲ୍ ଲାଗୁଥିବା, ଆମ୍ବ ଖଟା ସମସ୍ତଙ୍କୁ ଭଲ୍ ଲାଗ୍ସି। ରେଡ଼ି ହେଇଗଲା ଆମର୍ ଆମ୍ ଖଟା। ଆଉ ଆପଣମାନେ ତ ଦେଖିଲେ ଆମେ ଲଞ୍ଚରେ କାଣା କାଣା ବନାନା। ଡାଲମା ବନେଇଛେଁ, କକୁଡ଼ା ଆଲୁ ଭଜା ବନେଇଛେଁ ଆର୍ ଆମ୍ ଖଟା ବନେଇଛେଁ। ଆଉ ଖାଏଲା ବେଲେ ଅଫିସ୍‌ରୁ ଆସ୍ଲେ ବଡ଼ି ବୁଡ଼ା ଭାଜ୍ମି। ତାପରେ ହେଟା ଅଫିସ୍ ଯାଇଥିନି ମୁଇଁ। ଆଉ କ୍ରିସ୍ ଘରେ ଥିଲା, ତାହାକେ ଛାଡ଼ିକରି ଯାଇଥିନି, ସେ ମୋବାଇଲ୍ ଦେଇ ଦେଇଥିବେ ବେଲେ, ଆଉ ବହି ପତର୍ ତାର୍ ବାହାର୍ କରିକରି ପଢ଼ୁଥିସି ବି, ଆଉ ଟିଭି ଟୁଭା ବି ଦେଖ୍ସି ହେନ୍ତା। ତ ଦେଖୁନ୍, ଆମର୍ ଲଞ୍ଚ ରେଡ଼ି ହେଇଗଲା। ଅଫିସ୍‌ରୁ ଆଇଲେ ହେବା ବେଲେ ମୁଇଁ ଆପଣମାନଙ୍କର୍ ସାଙ୍ଗେ କଥା ହେମି, ନା ହେଲେ ଏତ୍କି ନ, ଆଉ ବଡ଼ି ବୁଡ଼ା ଭାଜିକରି ଆମେ ଖାଇଦେମୁ। ଠିକ୍ ଅଛି, ବାଏ ବାଏ। ଭିଡ଼ିଓ କେନ୍ତା ଲାଗଲା ଫ୍ରେଣ୍ଡମାନେ ବତାବେ, ମତେ କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ ଆଉ ଆପଣମାନଙ୍କର ଫ୍ୟାମିଲି ମେମ୍ବର, ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ପାଖେ ଯେନ୍ ବେଲ୍ ଆଇକନ୍ ଅଛି, ହେଟାକେ ଦବେଇ ଦେବେ ସବସ୍କ୍ରାଇବ୍ କରି ସାରିଲା ପରେ। ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।